କହେମି କହ ତ? ଏ ପୁଝାରୀ ଅଛେ ଇନ। ମା, ତମେ ଇନ ପୁଝାରୀ ଅଛ? ହଁ। ତମର ପଏତା ଦେଖ, ପଏତା ଦେଖ। ହଁ, ଦେଖ। ଏ ବୋ, ପିନ୍ଧିଛନ୍ ଲୋ। ତାହେଲେ ନବକୁଞ୍ଜନ ପଏତା ପିନ୍ଧିଛନ୍। ହେନ୍ତା କେଁ? ଏ ମଉସାକର ପୁତ୍ର ଇଟା ଯେ। ତାହେଲେ ନା କହିଦେମା। ଆରେ ନା କହ ବୋଲି କହୁଛ ମାମୁଁ ଗୋ। ଆଚ୍ଛା। ଆର୍ କେତେ ମାରୁଛ ଘାଟି, ମୋ ରାଜା, କେତେ ମାରୁଛ ପଟି। ଆଚ୍ଛା, ଆଚ୍ଛା। ଆର୍ ରସର ଶାଲୀ ଗୋ ମଲିନୀ ଆଲି ଗୋ, ମୁଇଁ ସୁରୁ ସେବତୀ। ଆର୍ ରସର ଶାଲୀ ମୁଇଁ ମଲିନୀ ଆଲି ଗୋ, ମୁଇଁ ରସମାଲତୀ। ଆମର ବାଉରୀର କଥା ନାଇଁ ଧରବ ଗୋ, ନାହେଲେ ତମେ ବୁଡ଼ିକିରି ମରବ। ସତ ଗୋ ମା, ମୁଇଁ ହେଥିଲାଗି କହିଦଉଛେ, ଆର୍ ନା କହ ବୋଲି କହୁଛ ମାମୁଁ ଗୋ। ଆର୍ ନା କହ ବୋଲି କହୁଛ ମାମୁଁ ଗୋ। କେତେ ମାରୁଛ ଘାଟି, କେତେ ମାରୁଛ ଘାଟି। ଆର୍ ରସର ଶାଲୀ ମୁଇଁ ମଲିନୀ ଆଲି ଗୋ, ମୁଇଁ ରସମାଲତୀ। ଆର୍ ରସର ଶାଲୀ ମୁଇଁ ମଲିନୀ ଆଲି ଗୋ, ମୁଇଁ ସୁରୁ ସେବତୀ। ଆର୍ ରସର ଶାଲୀ ମୁଇଁ ମଲିନୀ ଆଲି ଗୋ, ମୁଇଁ ରସମାଲତୀ। ଆର୍ ରସର ଶାଲୀ ମୁଇଁ ମଲିନୀ ଆଲି ଗୋ, ମୁଇଁ ସୁରୁ ସେବତୀ। ନାତି ନାତେନ୍ ଦେଖଲା, ନିଶାନ ବଜଉଛେ। ମାମୁଁ ଗୋ, ଆର୍ ବୟସ 16-17 ଗୋ ମାମୁଁ, ଲାଗୁଅଛେ ବଡ଼ା ଡର। ଆରେ ଗାଁ ପିଲାମାନେ ଗୋ ମାମୁଁ, ତମେ ତ ବୁଢ଼ା ଲୋକ୍ ଭାର। ଆର୍ ବୟସ 16-17 ଗୋ ମାମୁଁ, ଲାଗୁଅଛେ ବଡ଼ା ଡର। ଆରେ ଗାଁ ପିଲାମାନେ ଗୋ ମାମୁଁ, ତମେ ତ ବୁଢ଼ା ଲୋକ୍ ଭାର। ଏ ଅନ୍ଧାର ରାତି ମୁଇଁ ନାଇଁ ପାରେ ଚାଲି। ଆର୍ ଦେଖି କରି ଦେଖି ଯାଉଛେ ଜଲି। ହେ ଅନ୍ଧାର ରାତି ମୁଇଁ ନାଇଁ ପାରେ ଚାଲି, ଦେଖି କରି ଦେଖି ଯାଉଛେ ଜଲି। ଆର୍ ଧକ୍ ଧକ୍ କରୁଛେ ଛାତି, ଧକ୍ ଧକ୍ କରୁଛେ ଛାତି। ଆର୍ ରସର ଶାଲୀ ମୁଇଁ ମଲିନୀ ଆଲି ଗୋ, ମୁଇଁ ସୁରୁ ସେବତୀ। ଆର୍ ରସର ଶାଲୀ ମୁଇଁ ମଲିନୀ ଆଲି ଗୋ, ମୁଇଁ ରସମାଲତୀ। ଆର୍ ରସର ଶାଲୀ ମୁଇଁ ମଲିନୀ ଆଲି ଗୋ, ମୁଇଁ ସୁରୁ ସେବତୀ। ଆର୍ ରସର ଶାଲୀ ମୁଇଁ ମଲିନୀ ଆଲି ଗୋ, ମୁଇଁ ସୁରୁ ସେବତୀ। ନନି ରେ, ଇହାଦେ ଆମର୍ ନା ହେଲା କାଁ, ମାମୁ ଘରକେ ପଚରି କରି ଆଇବ ଯେ ରେ ବନି। ହଁ। ନା ଗୋ ମାମୁ ଗୋ। ପିଲାରେ, ମୋର୍ ବହେନ ତାଙ୍କର୍ ନା କରେ ହେଲା କି ନାଇଁ ଗୋ? ହେଲା ବୋଲଛ? ହଁ। ମତେ ଟିକେ ନାଇଁ ହେଲା, ନାଇଁ ହେଲା ଡର ଲାଗୁଛେ ଗୋ। ସତେ କେ? ହଏ। ହେ ବହେନ ପରେ ନି ଚଲେ ରୋ। ନାଇଁ ଚଲେ। ହଁ, ନା ଗୋ, କେନ ସେ କରେ ନାଇଁ ଛାଡ଼ବା? ଏ ମା, ଇନଟା। ନା ଗୋ, ଇନ ନା କରେ। ହଁ, ହଁ, ହଁ। ସତେ। ଯା କହିଦେବ ଯା। ହେ ବାବୁ, ଇନ ନା ପରେ କରେ ମାମୁ ନାଇଁ ଛାଡ଼ବେ। ହେନ୍ତା କେଁ? ସେ ଚାରି ଯୁଗଟା ଟିକେ ଦରକାର। ହଁ ଗୋ, ସେ ଚାରି ଯୁଗ ଦରକାର। ହେ ବାବୁ। ସେ ଚାରି ଯୁଗର୍ ନା ପରେ କରେ ମାମୁ ନାଇଁ ଛାଡ଼ବେ। ହେନ୍ତା କେଁ? ହଏ। ଚାରି ଯୁଗର୍ ନା ବୋଇଲେ କେନ୍ଟା ଜାନିଛ? କେନ୍ଟା ରେ? ସତ୍ୟ, ହଁ। ତ୍ରେତୟା, ହଁ। ଦ୍ୱାପର ଏବଂ କଳି, ଚାରି ଯୁଗର ଜନ୍ମ ବୃତ୍ତାନ୍ତ ବୁଝେଇକିରି କହ ବୋଲିଛନ୍। ସତେ କେଁ? ତାହେଲେ କହିଦେମା ନାଇଁ କାଁ? ହଏ ଲୋ। ସତେ କହେମା? ମତେ ବି ତ ହେନ୍ତା ଗୁନ୍ଦାଲେ ନା ଗୋ। ହେନ୍ତା କେଁ? ଆରେ ଯୁଗେ ଯୁଗେ ଜନ୍ମ ଘେନି ଆର୍ କୃଷ୍ଣ ସଙ୍ଗେ ବିହରିଲେ। ସତେ! ମୁଇଁ ରାଧିକା ହେ ମତେ ଡାକ ରାଧା ରାଧା ବୋଲି। ନନିଲୋ, ଇଟା ଦଣ୍ଡ ନୁହେଁସେ। ଦଣ୍ଡ କେତେ ପ୍ରକାର ଜାନିଛ? କେତେ? ଚାର ପ୍ରକାର ଦଣ୍ଡ। କେନ୍ କେନ୍ଟା? ଶିବ ଦଣ୍ଡ, ହଁ। କାଳ ଦଣ୍ଡ, ହଁ। ଯମ ଦଣ୍ଡ, ହଁ। ଏବଂ ନୃତ୍ୟ ଦଣ୍ଡ। ଜାନିଛ କି ନାଇଁ ବନି? ହେଲେ ଇଟା ସେଇ ରାଧା କୃଷ୍ଣଙ୍କର ଯେତେବେଲେ ସୁବାହୁ ଦ୍ୱାପର ଇଟା ଚାଲିଛେ, ହଁ। ଚାଲିଛେ ମାନେ ଇଟା କଲି ଯୁଗ ଚାଲିଛେ। ହଁ। ହେଲେ ସେଇ ସୁବାହୁ ଦ୍ୱାପରର ଦଣ୍ଡ ନୃତ୍ୟ କରାହଉଛେ, ଦଣ୍ଡ ନୃତ୍ୟ ମାନେ ବି ନୁହେଁସେ, ରାସଲୀଳା, ସେଇ ରାଧା କୃଷ୍ଣଙ୍କର ଭେଟ ଘାଟ ଇଟା ଚାଲିଛେ। ହଁ। ତାଙ୍କର ଲୀଳା ଦଣ୍ଡ ଚାଲିଛେ ଇଟା ସୁବାହୁ ଦ୍ୱାପର, ଲୀଳା ଦଣ୍ଡ ଚାଲିଛେ ଇଟା। ହେ, ଲୋକମାନେ କଣ୍ଟିଆର ମନ୍ତ ନାଇଁ ଜାନିକରି ସାପ୍ ଫେଣାକେ ହାତ ମାରି ଆଏସନ୍। ହେନ୍ତା କଥା ଲୋ ବନି, କାଁ କରବ? ଏ ନନି, ଚରିତ୍ର, ଚରିତ୍ର ବୋଲିକରି ହଉଥିସନ୍। ହେଲେ ଚରିତ୍ର ସତ୍ୟ ଯୁଗ କେତେଟା, କଲି ଯୁଗ କେତେଟା, ଦ୍ୱାପର ଯୁଗ କେତେଟା, ତ୍ରେତୟା ଯୁଗ କେତେଟା, ଇଟା କେତେ ନମ୍ବର ସତ୍ୟ ଯୁଗ, କେତେ ନମ୍ବର ତ୍ରେତୟା ଯୁଗ, କେତେ ନମ୍ବର ଦ୍ୱାପର ଯୁଗ ଯାଇଛେ, ଆର୍ ଇଟା କେତେ ନମ୍ବର କଲି ଯୁଗ ଚାଲିଛେ। 497ଟା ଯାଇଛେ ସତ୍ୟ ଯୁଗ, 497ଟା ଯାଇଛେ ତ୍ରେତୟା ଯୁଗ, 497ଟା ଯାଇଛେ ଦ୍ୱାପର ଯୁଗ, ଇଟା 497 ନମ୍ବର ଚାଲିଛେ କଲି ଯୁଗ। ହେଲେ ସେଇ ରାଧା କୃଷ୍ଣଙ୍କର ଲୀଳା ଦଣ୍ଡ ଚାଲିଛେ ଇଟା। ରାଧା କୃଷ୍ଣଙ୍କର ଲୀଳା ଦଣ୍ଡ ଇଟା ଦଣ୍ଡ ନୁହେଁସେ, ଦଣ୍ଡ ଯେନ୍ଟା କି ଯେନ୍ ଘେଁସରିସନ୍ ଯେନ୍ ହେ ବାଲି ଧୁଲିରେ ଯେନ୍ ପ୍ରଭୁଙ୍କର ଲୀଳା କରି କରି ତାଙ୍କୁ ଭାବନା କରି କରି, ହେଟା ହଉଛେ ଦଣ୍ଡ, ହଁ। ବରସନ୍ତୁ ସେ ମାଗୋ ବର ଦର୍ଶନ କର। ଆର୍ ଇଟା ଦଣ୍ଡ ନୁହେଁସେ, ଇଟା ରାଧା କୃଷ୍ଣଙ୍କର ଲୀଳା ଚାଲିଛେ। ହେଲେ ନାଇଁ ଜାନିକରି ଲୋକମାନେ ଫିକି ହେସନ୍। ହଏ ତ। ଅଳ୍ପ ବିଦ୍ୟା ଭୟଙ୍କରୀ, ସେଥିଲାଗି କହେସନ୍ ଲୋ ବନି। ଆର୍ ମାମୁ ଘରେ ପଚରେଇଛନ୍ ମତେ ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗର ଜନ୍ମ ବୃତ୍ତାନ୍ତ ମୁଇଁ ବୁଝେଇକରି କହିଦଉଛେ। ଆର୍ ଯୁଗେ ଯୁଗେ ଜନ୍ମ ଘେନି କୃଷ୍ଣ ସଙ୍ଗେ ବିହରିଲି। ଆର୍ ଯୁଗେ ଯୁଗେ ଜନ୍ମ ଘେନି କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା ଏ ମତେ ଡାକ ରାଧା, ରାଧା ବୋଲି। ମୁଇଁ ରାଧିକା। ଏ ମତେ ଡାକ ରାଧା, ରାଧା ବୋଲି। ମାମୁ ଗୋ, ସତ୍ୟ ଯୁଗରେ ମୁଇଁ କେନ୍ ଅବତାର ହେଇଥିଲି ଜାନିଛ? କେନ୍ ଅବତାର? କହିଦେମି ତାହେଲେ ନାଇଁ କାଁ? ହଁ, ହଁ। ଆର୍ ସେ ସତ୍ୟ ଯୁଗରେ ଜାଣ, ଆର୍ ମୁଇଁ ତ ଭୃଗୁ ଋଷି କୁଳୁ ଜନ୍ମ ଗୋ ପିଲା ଭୃଗୁରତି କୁଳ ଜନ୍ମ। ଆର୍ ଭୃଗୁ ବରୁଣଙ୍କୁ ଦେଲେ ଆର୍ ବରୁଣ ମତେ ପାଳିଲେ ଲୋ ଭନି, ବରୁଣ ମତେ ପାଳିଲେ। ଆର୍ ବରୁଣ ଘରେ ରଖିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ଆର୍ ବରୁଣ ଘରେ ରଖିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା ଏ ମତେ ଡାକ ରାଧା, ରାଧା ବୋଲି। ଏ ବହୁ, ଆହା, ମୋର୍ ମା ବୋଲି ତମକୁ ଦେଖୁଛେ, ଏ ନନି, ମା ନାଇଁ ବଲବୁ, ମାସି ବଲବୁ, ତୋର୍ ବାପା ଶାଲି କହେସନ୍। ହେନ୍ତା ନାଇଁ ସେ, ସତ୍ୟ ଯୁଗ ଗଲା, ତାରପରେ କେନ୍ ଯୁଗ ଆସବା? ତାପରେ ତ୍ରେତୟା ଆସବା ଲୋ। ତ୍ରେତୟା ଯୁଗ ଆସବା। ହଏ। ହେଲେ ତ୍ରେତୟା ଯୁଗରେ କେନ୍ତା ହେଇଛି ଜାନିଛ? ମା, କେନ୍ତା ଦେଖିଲା? ଆର୍ ତ୍ରେତୟା ଯୁଗର କାହାଣୀ। ଆର୍ ମୁଇଁ ତ ହେଲି ରାବଣ ନନ୍ଦିନୀ ଗୋ ମା, ମୁଁ ହେଲି ରାବଣ ନନ୍ଦିନୀ। ଚିର ତର ଇଆଡ଼େ ଆସ। କାଁ ଗଲା ପଳଉଛ? କାଁ ଗଲା ଯେ? କିଏ ଅସୁରେନ୍? ତମେ। ତ୍ରେତୟା ଯୁଗର କାହାଣୀ ଆର୍ ମୁଇଁ ହେଲି ରାବଣ ନନ୍ଦିନୀ କହେଲି ଯେ ମୁଇଁ କାଣା ଅସୁରେନ୍ ହେଲି କାଁ? ଓ, ରାବଣ ନନ୍ଦିନୀ ବୋଲେ ରାବଣ ଗୁଟେ। ନନ୍ଦିନୀ ବୋଲନ୍ତେ ଯେ ଝିଅ ବୋଲେ ରାବଣଙ୍କର। କନ୍ୟା। କନ୍ୟା ନୁହେଁ, ସେ କନ୍ୟା କହେସନ୍। କନ୍ୟା ବୋଲନ୍ତେ ଯେ ଝିଅ, ମାନେ ରାବଣଙ୍କର ତାଙ୍କର ଝିଅ ମୁଇଁ। ବୋଲେ ମୁଇଁ କାଣା ଅସୁରେନ୍ ହେଇଗଲି ଯେ ତମକୁ ଗିଲମି କାଁ ଯେ ପଲଉଛ? ରାବଣ କେନ୍ତା ସେ ଅସୁରଟେ ହେଇଛେ? ରାବଣ ଅସୁର ଯେ, ମୁଇଁ ତାପରେ ଅସୁରେନ୍ କାଁ? ଓଏ, ହେନ୍ତା କାଁ ବୋଲୁଥିଲି? ଏନ୍ତା ନାଇଁ ସେ ଗୋ ମାମୁଁ। କହି ଦଉଛେ ଶୁନ, ଲୁକେ କହେସନ୍, ରାବଣ ଯଦି ଅସୁର, ମୁଇଁ ବି ଅସୁରେନ୍ ନାଇଁ ହୁଏ ଗୋ ମାମୁଁ, ତମକୁ ବୁଝେଇ କରି କହି ଦଉଛେ ଶୁନ। ଯେ ସୀତା ଯଦି ରାବଣଙ୍କର ଝିଅ, ରାବଣ କେନ୍ତା ଚୁରେଇ କରି ନେଲା ସୀତା ଦେବୀଙ୍କୁ ବୋଲିକରି କହେସନ୍। ଲୋଭ ଥିଲା ବୋଲିକରି ଉଧେଲିଆ ପଲେଇ। ଲୋଭ ଥିଲା ବହୁତ ରେ, ଲୋଭ ଥିଲା। ନାଇଁ ସେ କହି ଦଉଛେ ଶୁନ। ଆର୍ ଯଦି ରାବଣଙ୍କର ଝିଅ ବି ଯଦି ବୋଇଲେ ହେଲା, ସେ ଜନକ ରାଜା ନଙ୍ଗଲ ଗାଁରେ କେନ୍ତା କରି ସୀତା ଦେବୀକେ ପାଇଥିଲେ ବୋଲିକରି ଫେର୍ କହେସନ୍। ହେଟା ଉହ୍ଲେଇ ନେଇଥିଲେ ଯେ। ଉହ୍ଲେଇ ନେଇଥିଲେ? କେ ଉହ୍ଲେଇଥିଲା? ହେଟା କେନୁ ଜନମ ହେଇଥିବ ନା ହେଟା। ବୁଝେଇ କରି କହି ଦଉଛେ ଶୁନ। ଯେତେବେଳେ ସେ ଦଶାନନ ରାବଣ ଯାଉଥିଲେ ପ୍ରାର୍ଥୀ କରି, କିମ୍ବା ଦିଗ ଭ୍ରମଣ କରି ଯାଉଥିଲେ, କାହାକେ ନାଇଁ ମାନୁଥାଇ, ସେ ଋଷି ମୁନି ମାନଙ୍କର ଯଜ୍ଞ ହେନ୍ତା ଦିନେ ଭଗ୍ନ କଲେ, ଆର୍ ତାଙ୍କ ଅନ୍ୟାୟ ଅତ୍ୟାଚାର କରି କରି ବ୍ରହ୍ମ କିମ୍ବା ରକ୍ତ ଦାନ ମାଗିଥିଲେ। ସତେ କେଁ? ଯେତେବେଳେ ରକ୍ତ ବ୍ରହ୍ମ ଦାନ ମାଗିଲେ, ସେଟା ଆନିକରି ତାଙ୍କର ପୂଜା ସ୍ଥଳୀରେ ରଖିଥିଲେ। ମନ୍ଦୋଦରୀଙ୍କୁ କହିଲେ ଯେ ଏଥିରେ ବିଷ ଅଛେ, ଏଇ ବିଷକେ ନାଇଁ ଛିଁବ କେହେ ବୋଇଲେ। ଯେତେବେଳେ ରାବଣର ଅନ୍ୟାୟ ଅତ୍ୟାଚାର ବେଶୀ ବଢ଼ି ବସଲା, ତାପରେ ମନ୍ଦୋଦରୀ ଭାବିଲେ, ଏଥିରେ ଯଦି ବିଷ ଅଛେ, ଏଇ ବିଷକେ ପିଇମି ଆର୍ ମୁଇଁ ଦିନେ ମରମି ବୋଇଲେ ସେଇ ମନ୍ଦୋଦରୀ ଆର୍ ସେ ରକ୍ତ ଆର୍ ବ୍ରହ୍ମକେ ଯେତେବେଳେ ପିଇ ଦେଇଛନ୍ କିମ୍ବା ପାନ କରି ଦେଇଛନ୍, ସେମାନେ ଗର୍ଭବତୀ ହେଲେ। କା ବୋଇଲେ? ଗର୍ଭବତୀ ହେଲେ ମନ୍ଦୋଦରୀ। ମା ଗୋ, ମୁଇଁ ହେ ଘରକେ ଡେଲି ମୋର୍ ବାପା ରିସମି ହେଲେ ଲୁକି ଯାଉଥିଲି। ଆଲ୍ ମାଲ୍ ଯଦି ମୁଇଁ ପିଇ ଦେଇଥିତି ଗୋ ମାମୁଁ, ମୁଇଁ ଗଲା ଗର୍ଭବତୀ ହେଇଯାଇଥିଲି। ଯେତେବେଳେ ଗର୍ଭବତୀ ହେଲେ, ସେନୁ ଗୋଟିଏ ଶିଶୁ କନ୍ୟା ଜନ୍ମ ହେଲେ। ହେଲେ ତାଙ୍କର ଅଭିଶାପ୍ୟ ଥିଲା କେନ୍ ଟାଇମରେ ଜାନିଛ? ସେ ଋଷି ମୁନି ମାନେ ଅଭିଶାପ୍ୟ ଦେଇଥିଲେ ରେ ରାବଣ, ଏ ରକ୍ତ ଆର୍ ବ୍ରହ୍ମ ଯେନ୍ ନଉଛୁ, ଏଥିରୁ ଗୋଟେ ଶିଶୁ କନ୍ୟା ଜନ୍ମ ହେବା, ଆର୍ ତୋର ବଂଶ ସର୍ବନାଶ ହେବା କିମ୍ବା ତୋର ମୃତ୍ୟୁବରଣ ହେବା ବୋଲି ଅଭିଶାପ୍ୟ ଦେଇଥିଲେ। ସେଥିଲାଗି ଗୋଟିଏ ଶିଶୁ କନ୍ୟା ଯେତେବେଳେ ଜନ୍ମ ହେଲା, ରାବଣ ଏବଂ ମନ୍ଦୋଦରୀ ଗୋଟିଏ ମଞ୍ଜୁଷା ତିଆରି କଲେ, ଆର୍ ସେ ମଞ୍ଜୁଷାରେ ଭରି କରି ନେଲେ, ଆର୍ ଯେତେବେଳେ ଉହୁଲେଇ ଦେଲେ ମତେ, ତ୍ରେତୟା ଯୁଗରେ ଭାସି ଭାସି ଗଲି, ଆର୍ ସେ ମିଥିଲିଆ କୂଳରେ ଲାଗିଥିଲି। ଆହା, ତମର ଦୁଃଖ ଆରମ୍ଭ। ହଁ, ଦୁଃଖ ଇଟା ଆରମ୍ଭ ହେଲା ତ୍ରେତୟା ଯୁଗରେ। ସତେ କାଁ? ଯେତେବେଲେ ମିଥିଲିଆ କୂଳରେ ଲାଗଲି, ସେନୁ ଜନକ ରାଜା ନିଜେ ହଳ ଧରବାର୍ ଲାଗି ଯାଇଥିଲେ। ସତେ କେଁ? ମରୁଡ଼ି ହେଲା ଦିନଟେ। ସତେ। ମରୁଡ଼ି ହେଲା। ସତେ ଗୋ ମାମୁ, ଯେତେ ମରୁଡ଼ି ବୋଇଲେ ଜାନିଛ କି ନି, ଆମର ସମ୍ବଲପୁରୀ ଭାଷାରେ କହି ଦଉଛେଁ। ଯେତେବେଲେ ମଡି ହେଲା, ମଡି ଯେତେବେଲେ ହେଲା, ତାଙ୍କର ପ୍ରଜାମାନଙ୍କୁ ପାଳିତ କରବାର୍ ଲାଗି ଜନକ ରାଜା ନିଜେ ହଳ ଫାନ୍ଦବାର୍ ଲାଗି ଯାଇଥିଲେ। ଆର୍ ମତେ ନଙ୍ଗଲ ଗାରେ ପାଇଥିଲେ ଗୋ ପିଲା ଗୋ। ବନେ ଲାଗିଲି ମିଥିଲିଆ କୂଲେ। ଆର୍ ଜନକ ଘରେ ରଖିଲି ନାମ ଦେଲେ ସୀତା ବୋଲି। ଆର୍ ଜନକ ଘରେ ରଖିଲି ନାମ ଦେଲେ ସୀତା ବୋଲି। ମୁଇଁ ରାଧିକା। ଏ ମତେ ଡାକ ରାଧା, ରାଧା ବୋଲି। ମା ପରନ ମୁନସିଆ, ଇହାଦେ ବୁଝେଇ କରି କହେଲେ ବୁଝି ପାରଲ କି ନାଇଁ? ହଁ, ହଁ, ଟିକେ ଟିକେ ବୁଝିଲି। ଆର୍ କେନ୍ତା ସେ ମତେ ଅସୁରେନ୍ ବୋଲିକରି କହୁଥିଲ? ଅସୁରେନ୍ ବୋଲେ ମୁଇଁ ତମେ ବି ଇନା ହେଇଛ କି ନାଇଁ, ହେଥିର୍ ଲାଗି ଅସୁରେନ୍ ବୋଲୁଥିଲି। ନାଇଁ ସେ ଗୋ ମାମୁ, ହଁ। ସତ୍ୟ ଯୁଗ ଗଲା, ହଁ। ତ୍ରେତୟା ଯୁଗ ଗଲା, ହଁ। ତାରପରେ କେନ୍ ଯୁଗ ଆସବା ଲୋ ବନି? ତାପରେ ଦ୍ୱାପର ଆସବା ଲୋ। ଦ୍ୱାପର ଯୁଗ ଆସବା। ହଏ। ସତ୍ୟ ଯୁଗରେ ତ ଭୃଗୁ ଋଷି କୁଳେ ଜନ୍ମ ହେଇକରି ମତେ ବରୁଣ ରାଜାଙ୍କୁ ସମର୍ପି ଦେଲେ। ଆଚ୍ଛା, ଆଚ୍ଛା। ସେଟା ବି ମତେ ପର କରିଦେଲେ, କିଛି ନାଇଁ ବାଧଲା ତାଙ୍କୁ। ସତେ ତ ପର କରିଦେଲେ। ହଁ। ତ୍ରେତୟା ଯୁଗରେ ତାପରେ ଯେତେବେଲେ ଜନ୍ମ କଲି, ମତେ ମଞ୍ଜୁଷାରେ ଉଲେଇ ଦେଲେ ଯେତେବେଲେ, ହଁ। ଜନକ ରାଜାଙ୍କର ଘରେ ରହିକରି ମୁଇଁ ସୀତା ବୋଲିକରି ନାଁ ପାଇଲି। ହେ ପ୍ରଭୁ। ଦ୍ୱାପର ଯୁଗରେ ମୁଇଁ ବେଶୀ ଦୁଃଖ ପାଇଛେଁ ଗୋ ପିଲା। ଦୁଃଖ ପାଇଛ? ହଁ। ସବୁ ଯୁଗେ ମୁଇଁ ଚାରି ଯୁଗେ ଦୁଃଖ ପାଇଛେଁ, ଜାନିଛ କି ନାଇଁ? କେନ୍ସି ଯୁଗେ ନାଇଁ ହେଇପାରିଲା? ନାଇଁ ଗୋ ପିଲା, ଦ୍ୱାପର ଯୁଗରେ ମୁଇଁ ବେଶୀ ଦୁଃଖ ପାଇଛେଁ, କେନ୍ତା ପ୍ରକାର ଜାନିଛ? ଆର୍ ଦ୍ୱାପରେ ସୁପକ ପିତା, ଆର୍ ମୁଇଁ ତ ସୁପ୍ରଭା ଗର୍ଭ ସମ୍ଭୂତା ଗୋ ମାମୁ, ସୁପ୍ରଭା ଗର୍ଭ ସମ୍ଭୂତା। ଆର୍ ଯମୁନାରେ ଦେଲେ ମେଲି। ଆର୍ ମୁଇଁ ସେ ପଦ୍ମ ବନରେ ଲାଗିଲି ଗୋ ପିଲା, ପଦ୍ମ ବନରେ ଲାଗିଲି। ମାମୁ ଗୋ, ସେଇ ଦ୍ୱାପର ଯୁଗରେ ଯେତେବେଲେ ମୁଇଁ ଜନ୍ମ ହେଲି, ହଁ, ହଁ। ମତେ ମଞ୍ଜୁଷା ତିଆରି କରି ଆମେ କେତେଟା ବହେନ ଜନ୍ମ ହେଇଥିଲୁ ଦ୍ୱାପର ଯୁଗରେ ଜାନିଛ? ଏ ମା, କେତେଟା ହେଇଥିଲ? ଆମେ 12ଟା ବହେନ ଜନ୍ମ ହେଇଥିଲୁ। 12ଟା? ମା ଗୋ, ଗୁଟେ ଡର୍ଜନ। ହଁ, ଡର୍ଜନ ବୋଇଲେ ବି ଚଲବା। 12ଟା ବହେନ ଯେତେବେଲେ ଜନ୍ମ ହେଲୁ, 11ଟାକେ ତ ବିହା କରି କରି ମୋର୍ ମା ବୁଆ ପଠେଇ ଦେଲେ। ହଁ। ହେଲେ ସବକନୁ ମୁଇଁ ସାନ, 12 ନମ୍ବର। ସାନଟା? ହଁ, ମୁଇଁ ଟିକେ ଅସୁନ୍ଦରୀ ଦିଶୁଥିଲି ଯେ। ମାମୁ, କାଲି ଟଟର ଦିଶୁଥିଲେ, ନାକେ ନାଇଁ, କହନ ଗୋ। ନାଇଁ ସେ, ଯେତେବେଲେ ଟିକେ ଅସୁନ୍ଦରୀ ଦିଶୁଥିଲି, ମୋର୍ ମା ବୁଆ ବୋଇଲେ, 11ଟାକେ ତ ବଟାଲୁ ନ ଏତେ ଧନ ଯୌତୁକ ଦେଇ କରି, ଆର୍ ଇ ତ ଅସୁନ୍ଦରୀ ଦିଶୁଛେ, ତାକେ ବେଶୀ ଯୌତୁକ ଦିଆ ପଡବା ବୋଇଲେ, ଗାଡ଼ି ମଟର ବି ଦିଆ ପଡବା ବୋଇଲେ। କାଁ ଗାଡ଼ି କହ ତ? ବୁଲେଟ ଗାଡ଼ି ବୋଲଛୁ ବୋଲେ ନି ହେତା କାଁ? ହେଟା ମୁଇଁ ନାଇଁ ଜାନେ ଯେ, ହେତୁ ଲାଗି ହେନ୍ତା ବୋଲସି। ହଁ। ହଁ, ହେଟା ସେ ବୁଲେଟ ଗାଡ଼ି। ହଁ। ଆର୍ ବି କାଣା କାଣା ଦିଆ ପଡବା ବଇଲେ। ହଁ। ଆର୍ ମତେ ମଞ୍ଜୁସାଟେ ତିଆରି କଲେ ମୋର ମା ବୁଆ। ହଁ। ସେ ମଞ୍ଜୁସାରେ ଭରି ଦେଲେ ଆର୍ ଯମୁନାରେ ମେଲି ଦେଲେ। ହଁ। ଯେତେବେଳେ ଏ ବହୁ, ହଁ। ମତେ ହେଲେ ତମର ଘର ଲୁକେ କହିଥିତେ ଯେ କାଁ ହେଲା, କେନିକେ ତମକୁ ଯମୁନାଥି ପେଲେଇ ଦେବେ କି ଉହ୍ଲେଇ ଦେବେ କି କେନେ ମରି ହୋଇ ଯାଇଥିତ ଲୋ। ମତେ ହେଲେ କହିଥିତେ ଯେ ମୁଇଁ MP ଆଡ଼େ ସେଟିଂ କରିଥି। ବହୁତ ମତେ MP ଆଡ଼େ ସେଟିଂ କରୁଛୁ। ନାଇଁ, ସେ ଯେତେବେଲେ ମତେ ହୁଲେଇ ଦେଲେ, ଭାସି ଭାସି ଗଲି, ସେ ପଦ୍ମ ବନରେ ଲାଗିଲି ଗୋ ମାମୁଁ। ଆର୍ ସେନୁ ତାପରେ ମତେ କିଏ ନେଲା ଜାନିଛ? ଆର୍ ଯମୁନାରେ ଦେଲେ ମେଲି। ଆର୍ ମୁଇଁ ସେ ପଦ୍ମ ବନରେ ଲାଗିଲି, ରମଣୀ ପଦ୍ମ ବନରେ ଲାଗିଲି। ଆର୍ ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ଆର୍ ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ମୁଇଁ ରାଧିକା କେ ମତେ ଡାକସ ରାଧା ରାଧା ବୋଲି। ମାମୁଁ ଗୋ, ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ଗଲା, ଦ୍ୱାପର ଯୁଗ ବି ପଳେଇ ଗଲା। ତାରପରେ କେନ୍ ଯୁଗ ଆସବା, ଇହାଦେ ତମକୁ ପଚରଉଛେଁ, କହ। ତାପରେ ଆଏବା କଲି ଗୋ। ଆ ତତେ ଦେମି ବଲି ଗୋ। କେନେ ଦେବୁ? ହେ ସୁରେଶ୍ୱରୀ ଥି ଦେମି, ନହେଲେ ଦକ୍ଷିଣ କାଳୀ ଥି ଦେମି, ନହେଲେ ହରି ଘର ଥି ଦେମି। ଏ ମା, ହେଟା ମାନେ ମତେ ଦେବତା ପେଟେ ନେ ବହୁତ କିଛି ନି ଖାନ୍। ହାଏ। ମତେ ଅଇଁଠା କରିଛେ ରେ ମା। ହେ ବହୁ। ହଁ। ତାପରେ କାଁ ହେଇଛେ ଲୋ? ସତ୍ୟ ଗଲା, ତ୍ରେତୟା ଯୁଗ ଗଲା, ଦ୍ୱାପର ଯୁଗ ଗଲା, ତାପରେ ଆସବା କଳି ଯୁଗ। ହେ ମାମୁଁ ଗୋ। ପିଲା ଗୋ, ତାପରେ କଳି ଆସବା ନାଇଁ କେଁ? ହଏ ବଇଲି। ସେ ନନି ଲୋ, ସେ ଆମର ପଲସ୍ତି ବାଗ ବିଜେପି ନେତା, ସେ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ତାଙ୍କର ଯୁଗ ଯୁଗର ଉନ୍ନତି ହଉ ବୋଲ ଆନନ୍ଦ କୁମାର। ତାଙ୍କର ସପରିବାର ଖୁସିରେ ରହିଥାନ୍ ବୋଲ ଆନନ୍ଦ କୁମାର। ତାଉର ବାରି। ତାପରେ କଳି ଯୁଗ ଆସବା, କଳି ଯୁଗରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆର୍ ଭୀମ ଭୋଇ କଳି ଯୁଗେ। ଆର୍ ମୋର ତ ଜନ୍ମ ଝୋଟେ ସିଂହାନଗରେ ଗୋ ପିଲା, ଜନ୍ମ ଝୋଟେ ସିଂହାନଗରେ। ଆର୍ ଜନ୍ମ ହେବି ଆଉ ଥରେ। ଆର୍ ମୁଇଁ ସେ ନେପାଳ ମଠ ମଧ୍ୟରେ ଗୋ ମାମୁଁ, ନେପାଳ ମଠ ମଧ୍ୟରେ। ଆର୍ ଧ୍ୱଂସ ମୁଁ କରିବି କଳି ଲେଖେବି ପିଙ୍ଘାଲି ଭାଲି। ଆର୍ ଧ୍ୱଂସ ମୁଁ କରିବି କଳି ଲେଖେବି ପିଙ୍ଘାଲି ଭାଲି। ମୁଇଁ ରାଧିକା ସେ ମତେ ଡାକ ରାଧା ରାଧା ବୋଲି। ନନି ରେ, ମାମୁଁ ଘରକୁ ତ ମୋର ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି ଚାରି ଯୁଗର ଜନ୍ମ ବୃତ୍ତାନ୍ତ ବୁଝେଇକିରି କହିଦେଲି। ହେଲେ କହ ନାଇଁ ଯେ ଆମକୁ ଖାଇ ଇହାଦେ ନେଇ ଛାଡ଼ବେ ଲେବନି। ହେ ମାମୁଁ ଗୋ, ତୁମେ କେନ୍ତା ନା ପଚରାଲେ, ମୋର ବହୁ ତାଙ୍କର ନା କହିଦେଲେ। ହେଲେ ଆମକୁ ନେଇ ଛାଡ଼ନୁ, ଆମେ ଯିମୁ ନା କେଁ? ନାଇଁ ହେଇପାରେ। କାଁ ହେଲା ଯେ? କାଁ କରବୁ ରେ ମା, ଆସି ଯେ, ଆସି ଯେ, କାଁ କରବୁ? ଆସୁନ୍, ଆସୁନ୍, ସମିଆ ହେଇଗଲା। ହଏ। ହେଲେ ଇ ବୁଢ଼ା ମୁଣ୍ଡା ଗାଁ ଥି ଗୋ ମାମୁଁ। କାଁ ମୁଣ୍ଡା? ତତେ ଲାଜ ନାଇଁ ରଖିଆ। ଇ ଗାଁ ଥି କେ ମାମୁଁ, ହଁ। ବଡ଼ ବଡ଼ ଧଙ୍ଗରା ରସିଆ ପିଲାମାନେ ଖାଲି ବସିଛନ୍, ଖାଲି ପାଚରା ବେଲ୍। ନନୀ ଲୋ, କାଁ ବୋଇଲେ ବନି? ନାଇଁ ପାରେ ବୋଲୁଛନ୍। ନାଇଁ ପାରେ ବୋଲୁଛନ୍। ଅନ୍ଧାର ରାତି ବଡ଼ା ଡର ଲାଗୁଛେ। ଗଲା କିଟି କିଟି ଅନ୍ଧାର ରାତି ଝିକା ମେଲୁଛେ ବଲିବିନି ବୋଲୁଛନ୍ ମା, ତମେ ଯେନ୍ତା ଆସିଛ ହେନ୍ତା ଯ ବୋଲେ। ହେତି ଲାଗି ତ ମୁଇଁ ବି କହୁଛେ ମାମୁଁ ଘରେ ନାଇଁ ବୋଲୁଛେଁ। ନନୀ ଲୋ, ଆରେ ହେଇଗିଛେ ଅନ୍ଧାର। ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେ ବାବୁ ଚୁରା। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ଏ ମୋର୍ ମାମୁଁ ଗୋ। ଆଚ୍ଛା, ଆଚ୍ଛା। ଆର୍ ନେଇ ଛାଡ଼ ଗୋ ଖଣେ ଦୂର। ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେବାକୁ ଚୁର। ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର, ଗଲା ବେଲେ ମତେ ହେବାକୁ ଚୁର, ଏ ମାମୁଁ ଗୋ ମୋର। ଆର୍ କେନ୍ତା ଏକଲା ଯିମୁ, ନେଇ ଛାଡ଼ ଗୋ। ଆର୍ କେନ୍ତା ଏକଲା ଯିମୁ, ନେଇ ଛାଡ଼ ଗୋ। ଗୋ ମା ବେକାନୀ। ଦେଖୁଛେ ଦେଖ, ଦେଖ, ଟାଉଡ଼ି ହାତୀ ନା ତୁ ଘରକୁ ବାହାର କଥା କାଇଁ? ଦଉଛନ୍ ମୋଲକେ ପିଲା। ମାମୁଁ ଗୋ, ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, କେଉଁ କରୁଛେ ଲୋକେ ଜୁହାର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ମାମୁଁ ଗୋ, ଆର୍ 16 ଯାଇ କରି 17 ଗେଲାନ, କେନ୍ତା ତୁଇ ନାଇଁ ଜାନୁ। କି ଗାଁର୍ ପିଲେ ବୃହସ୍ପତିଆ ଉଠେଇ ନେବେ ଗଇନୁ। ଆର୍ 16 ଯାଇ କରି 17 ଗେଲାନ, କେନ୍ତା ତୁଇ ନାଇଁ ଜାନୁ। କି ଗାଁର୍ ପିଲେ ମା ବୃହସ୍ପତିଆ ଉଠେଇ ନେବେ ଗଇନୁ। ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ରଖେ ଜୁହାର। ଆର୍ କେନ୍ତା କରି ଆମେ ଏକଲା ଯିମୁନେ, ଛାଡ଼ ଗୋ ଖୁଡ଼ି ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁନେ, ଛାଡ଼ ଗୋ ଖୁଡ଼ି ଦୂର। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକଲା ଯିମୁନେ, ଛାଡ଼ ଗୋ ଖୁଡ଼ି ଦୂର। ମାମୁଁ ଗୋ, ଆର୍ ଫୁଲ୍ ଫୁଟିଥିଲା ଭମର ମାନେ, ଏ ଗୁତି ସାନଟା ବୁଗା। ସକାଲ ପାଖୁନ୍ ପାଖୁନ୍ ଚୁମିନେ ବେ ମହୁକେ ଗିନା ମୋର୍ ସାଗା। ଫୁଲ୍ ଫୁଟିଥିଲା ଭମର ମାନେ, ହେଉତି ସନ ଚବୁକା। ସକାଲ ପାଖୁନ୍ ପାଖୁନ୍ ଚୁମିନେ ବେ ମହୁକେ ଗିନା ମୋର୍ ସାଗା। ଇ ଅନ୍ଧାର ରାତି ଦୁରୁକେ ମୋର୍ ଛାତି, ଇ ଅନ୍ଧାର ରାତି ଦୁରୁକେ ମୋର୍ ଛାତି, ଏ ମତେ ଲାଗୁଛେ ଗୋ ଡର ଡର। ଆର୍ କେନ୍ତା କରି ଆମେ ଏକେଲା ଯିମୁନେ, ଛାଡ଼ ଗୋ ଖୁଡ଼ି ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁନେ, ଛାଡ଼ ଗୋ ଖୁଡ଼ି ଦୂର। ମୁଇଁ ରାଜା ଗୋ, କେନ୍ତା କରି ଆମେ ଏକେଲା ଯିମୁନେ, ଛାଡ଼ ଗୋ ଖୁଡ଼ି ଦୂର। ମତେ ବଏଲେ ଖାଲି କେତେ କେତେ ଉଡ଼ାବାର୍ ଲାଗି ଜାନିଛ ନା? ଯେ ମାମୁଁ ଗୋ, ସତେ ନାଇଁ ଛାଡ଼ କା? ହଁ, ହଁ। ହେଲେ ଗୁଟେ କଥା କହ ପିଲା। ହଁ। ସ୍ୱୟଂ କୋଟିଲିଙ୍ଗସ୍ୟ ସମାସମୁଦ୍ର ତତ୍ତ୍ୱ। ହଁ, ହଁ। ସ୍ୱୟଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତିତେ। ଆଚ୍ଛା। ଇ ସଭାରେ ଚାରି ଧର୍ମ ପରିପୂର୍ଣ୍ଣ ହୋଇକରି ଅଛି। କେନ୍ କେନ୍ଟା? ସତ୍ୟ, ଶାନ୍ତି, ଦୟା, କ୍ଷମା। ମତେ ଗୁଟେ ଦିଅ ଚୁମ୍ମା। ଏଇ! ତୋର ବହୁନୁ ଚୁମା ନେଇ ନେଇକରି ଶୁଖି ଗଲୁ ନ। ହଏ। ତୁଇ ତାକନୁ ନେଇ ବସ ମା ହେବୁ। କିଏ କଲା? ମା ଗୋ, ଇ ପିଲାକେ ମାନ କେନ୍ତା। ଯେ ସତ୍ୟ, ଶାନ୍ତି, ଦୟା, କ୍ଷମା ଚାରି ଧର୍ମ ତ ପରିପୂର୍ଣ୍ଣ ହୋଇକରି ଅଛି। ହେଲେ ସମୁଦ୍ର ପାରି ହେବା ଲାଗି ଗଲେ ଗୋଟିଏ ନୌକା ଦରକାର, ନୌକା ବୋଲନ୍ତି କି ନାବ କିମ୍ବା ଡଙ୍ଗା। ହେଲେ ଏଇ ସଭା ସମୁଦ୍ର ପାରି ହେବା ଲାଗି ଗଲେ କେନ୍ ନୌକା ଦରକାର ଜାନିଛ? ଇ ସଭା ସମୁଦ୍ର ଯଦି ପାର ହେବାର ବହୁ, ମୁଡ ଗାଦିକିରି ଗୁଡ ଟେକି। ଓଏ, ମୁଡ ଗାଦି, ଗୁଡ ଟେକି ବହୁ। ତାର ମନେ ମନେ ମୁଡ ଗାଦିକିରି ଗୁଡ ଟେକୁଛେ। ତମେ ନାଇଁ ଶୁନି ପାର ଗୋ। ସେ ଆମର ପଲସ୍ତି ବାଗ ବିଜେପି ନେତା, ୟାଦ ହେଲା ତ ଭାଇ? ସେ ଆମର ପଲସ୍ତି ବାଗ ବିଜେପି ନେତା। କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର 30 ଟଙ୍କା ପୁରସ୍କୃତ କରିଯାନ୍, ତାଙ୍କର ସହ ପରିବାର ଖୁସିରେ ରହିଥାନ୍ ବୋଲ। ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲ ଆନନ୍ଦ କୁମାର। ଯେ ନନି ଲୋ। ନୌକା ଦରକାର ସଭା ସମୁଦ୍ର ପାରି ହେବା ଲାଗି ଗଲେ, ହେନ୍ତା ଗୋଟେ କାଟୁକି ଲୁଆ ଲୁଇ ଦରକାର ନାଇଁ ସେ। କେନ୍ତା ସେ? କେନ୍ତା? ଗୋଟିଏ ନତମସ୍ତକ ଏନ୍ତା କରି ଲୁଇ କରି ଦରକାର। ଖରାପ କହିଲି କାଗୋ ବଡ ମା? ଖାଲି ଲୁଇ ଦେ ଦେଖବୁ, ତୋର ସରିଆ ପଛକେ ପଲେଇ ଆବା। ହେନ୍ତା ନାଇଁ, ସେଟା ଲୁଇ ଦେଲେ ସମୁଦ୍ର ପାରି। ଦରକାର ଜାନିଛ? କେନ୍ ନୌକା? ସେଥିଲାଗି କବି ପଦଟିଏ ଲେଖିଛନ୍। ଏ ବା ତମର କୁବି କାଁ ବୋଲଛେ କୁବି? କୁବି ନାଇଁ ସେ କବି। କାଣା ଲେଖିଲେ କବି ଜାନିଛ? କଲି ଯୁଗରେ ପାରି ହେବା ଲାଗି ଗଲେ, ହରି ନାମୈବ, ହରି ନାମୈବ, ହରି ନାମୈବ କେବଳମ୍। ହଁ। କଳୌ ନାସ୍ତୈବ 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 ଗତିରନ୍ୟଥା। କଳି ଯୁଗରେ ପାରି ହେବା ଲାଗି ଗଲେ, ସେଇ ହରି ନାମ ଶବ୍ଦ ଜପିକରି ଆମକୁ ଆଗକେ ଯିବାର ପଡବା। କେନ୍ତା ପ୍ରକାର ଯିମା ଜାନିଛ? ମା, କେନ୍ତା କରପାରେ ଲୋ? କପାରେ ନାଇଁ ସେ ପ୍ରକାରେ। ଆର୍ ଭଜୁ କି ନା ରାମ ନାମରେ କୁମର, ବୋଲୁ କି ନା ରାମ ନାମ। ଆର୍ ଭଜି ନ ପାରିଲେ କୁଳଚନ୍ଦ୍ର ମାରେ, ଆର୍ ବାନ୍ଧି ନେବ କାଳ ଯମ। ଆର୍ ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ଆର୍ ବାଛି ନେବ କଞ୍ଚା ରଖିବ ପାଚିଳା, ଆର୍ ଦେବଟି ଦାରୁଣ ଦୁଃଖ। ଆରେ ପାଗଳା ମନ। ଆଚ୍ଛା। ଆର୍ ନିତି ଭଜୁଥାନ୍ତି ହରି ନାମରେ, ଆରେ ପାଗଳା ମନ, ପାଗଳା ମନ। ନନି ଲୋ, କିଏ ଅଜିତ କି କୃଷ୍ଣା? ହେନ୍ତା କେଁ? ଆର୍ ଭଜୁ କି ନା ରାମ ନାମରେ କୁମର, ବୋଲୁ କି ନା ରାମ ନାମ। ଆର୍ ଭଜୁ କି ନା ରାମ ନାମରେ କୁମର, ବୋଲୁ କି। ଭଜି ନ ପାରିଲେ କୁଳଚନ୍ଦ୍ର ମାରେ, ବାନ୍ଧି ନେବ କାଳ ଯମ। ଆର୍ ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ଆର୍ ବାଛି ନେବ କଞ୍ଚା ରଖିବ ପାଚିଳା, ଦେବଟି ଦାରୁଣ ଦୁଃଖ। ଆରେ ପାଗଳା ମନ। ନିତି ଭଜୁଥାନ୍ତି ହରି ନାମରେ, ନିତି ଭଜୁଥାନ୍ତି ହରି ନାମରେ। ଆରେ ପାଗଳା ମନ, ପାଗଳା ମନ। ମାମୁଁ ଗୋ, ମିଛ ମାୟା ସଂସାର। ନାଇଁ ସେ କେହି ନୁହେଁ କାହାର। ମିଛ ମାୟା ସଂସାର ଆର୍ କେହି ନୁହେଁ କାହାର, ଆସିଛେ ଏନ୍ତା ମାତାର ଗର୍ଭରୁ। ହେନ୍ତା ଆଜି ଗଲା ବେଲେ। ଏକଲା ଯିମା? ନାଇଁ, ନାଇଁ। କାଁ ହେଲା ଯେ? ମୁଇଁ ମୋରଟା ଧରିକରି ଯିମି। କାଁକେ ଧରିକରି ଯିବ? ଆମର୍ ନିନିକେ। ଆମର୍ ନନୀକେ। ଯେ କେନ୍ତା କରି ଦୁହି ଜଣ ପାରେକେ ମଲେ କାନ ଧରିକରି ଯିବ? ପାରେକେ ଯଦି ନାଇଁ ମରମୁ। ହଁ, କେନ୍ତା କରବ କହ ତ? 505, 505, 1010 ଦୁହି ଲୁକ ଖାଇ ଦେଇକରି। ହଁ। ଡିଙ୍ଗ ଡାଙ୍ଗ ଛେତକା। ମରବ। ହଁ। ଯେ ଯଦି ମରି ମୁରା ଗଲା ବଏଲେ, ହଁ। ମାତାର ଗର୍ଭରୁ ଯେନ୍ତା ଉଲଗ୍ନ ଅବସ୍ଥାରେ ଆସିଛ, ହଁ। ହେନ୍ତା ଉଲଗ୍ନ ଅବସ୍ଥାରେ ତମକୁ ନେବେ, ଏଇ ଗେଞ୍ଜି ଖଣ୍ଡେ ବି ତମକୁ ନାଇଁ ଦିଅନ୍। ଆର୍ ଆମର୍ ନନୀକେ ପିନ୍ଧଲା ଶାଢ଼ୀ ଖଣ୍ଡେ ବି ନାଇଁ ଦିଅନ୍, ଜାନିଛ କି ନାଇଁ? ହଁ, ଏଇଟା ଆମର୍ ଘର ଲୁକେ ପିନ୍ଧାନି କରବେ ବୋଲେ। ପିନ୍ଧାନି କଲାଟା ବି ନାଇଁ ଦିଅନ୍ ଲୋ ବହୁଟୁରି। ଆର୍ ନେବେ, ଯଦି ମରି ମୁରା ଗଲେ ବଏଲେ ନେବେ ଆର୍ ତମକୁ ପୁଡ଼େଇ ଦେବେ। ନାଇଁ ରେ ମା, ମତେ ହେଟା ପୁଡ଼ା ପୁଡ଼ି ବଲେ ବଡ଼ା ଡର ଲାଗ୍ସି। କେନ୍ତା କରବେ ତମକୁ ସେ? ମତେ ଆର୍ ଇଟାକେ ଗାଡ଼ ଗୁଟେ କୁଡ଼ି ଦେବେ। ତମର୍ ନିନିକେ ଛେଲକା କରି ପକେଇ ଦେବେ, ମତେ ହାମା କରି ପକେଇ ଦେବେ। ହଁ। ଆର୍ ମାଟି ଖାପି ଦେବେ, ସରିଗଲା। ତାପରେ ମରବ। ଅଚିନ୍ତା ମରବ ନା ରେ। ତତେ ଲାଜ ନାଇଁ ରେ କାଡ଼। ହେନ୍ତା କେଁ? ଆର୍ ଆଇଛୁ ଏକେଲା ଯିବୁ ରେ, ଏକେଲା ଯିବୁ ରେ ଗୁଲାମ ହୋଇ। ଆର୍ ଆଇଛୁ ଏକେଲା ଯିବୁ ରେ, ଏକେଲା ଯିବୁ ରେ ଉଲଗ୍ନ ହୋଇ। କେହି ନାଇଁ ଯାନ୍ ତୋର୍ ସାଙ୍ଗେ ବାବୁରେ, ଚଳି ଯିବା ତୋର୍ ଜୁଇ। ଆରେ ମୂଢ଼ ଜ୍ଞାନ, ଥରେ ଭଜ ଗେଲେ ରାଧେ କୃଷ୍ଣ ରେ, ଥରେ ଭଜ ଗେଲେ ରାଧେ କୃଷ୍ଣ ରେ। ଆରେ ପାଗଳା ମନ, ପାଗଳା ମନ। ଯେ ନନି ଲୋ। ଅମୃତ ଲେଖା ଲାଗୁଛେ ତମର। ଇହାଦେ ନେଇ ଛାଡ଼ବେ ଭଲ କହ ପିଲାକୁ। ସତେ କେଁ? ହୁଁ। ନା ଗୋ ମାମୁଁ ଗୋ। ହଁ। ଯେନ୍ତା ସେନ୍ତା ନେଇ ଛାଡ଼ ଗୋ ମାମୁଁ। ସମିଆ ହେଲାନ। ମୋର୍ ଦାଦା ଆସି ହେଲେ କାଁ ବଲବେ? ମୋର୍ ଦାଦା ତ ଝୁମରେଇ ହଉଛନ୍, କୁଜେଇ ହଉଛନ୍ ଖାଲି। ତୋର୍ ଦାଦା। ହଏ। ଯେ ମାମୁଁ ଗୋ, ସତେ ନାଇଁ ନେଇ ଛାଡ଼। ହେଲେ ଗୁଟେ କଥା ଗୋ ମାମୁଁ, କାଣା ଜାନିଛ? ସତେ କହେମି ତ, କି ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଆର୍ ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ମାମୁଁ ଗୋ, ଇ ରସିଆ ପିଲାକୁ ଦେଖି ଗୋ ମାମୁଁ, ଆର୍ ଦିହି ମୋର୍ ଧରିଛେ ଗୋ ତାତି। ସତେ ଗୋ ମାମୁଁ, ଏକ ଅନ୍ଧାର ରାତକେ ସୁର କରିଦେଲେ। ଜାନିଛ କି? ହଁ, ହଁ। ମୋର୍ ଛାତି ତ ଧକ୍ କରୁଛେ, ଜାନିଛ? ମାମୁଁ ଗୋ, ଆର୍ ମୋରଟା ଯେ ଫକ୍ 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 ଫିକି ହଉଛେ। ତମର ଦୁହି ଲୋକରଟା ଦେଖିକିରି ମୋରଟା ବି ଫକ୍ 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 କରୁଛେ। ହେନ୍ତା କେଁ? ହେ ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଥାଉ ଥାଉ ଧଡ଼କୁଛେ ମୋର୍ ଛାତି। ଇ ରସିଆ ପିଲାକୁ ଦେଖି ଗୋ ମାମୁଁ, ଦିହି ମୋର୍ ଧରିଛେ ଗୋ ତାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଥାଉ ଥାଉ ଧଡ଼କୁଛେ ମୋର୍ ଛାତି। କି ରସିଆ ପିଲାକୁ ଦେଖି ଗୋ ମାମୁଁ, ଦିହି ମୋର୍ ଧରିଛେ ଗୋ ତାତି। ସୁର ବୟସୀ ମୁଇଁ ଗଜରା କସି, ସୁର ବୟସୀ ମୁଇଁ ଗଜରା କସି ଗୋ, ଗଜରା କସି ମା ଗଜରା କସି। ହେଲେ ମାମୁଁ ଗୋ, ହେ ମୁଇଁ ତ ଜୁଇ ଯାଇ ଗେନା ରସ ମାଲତୀ, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। କି ରସିଆ ପିଲାକୁ ଦେଖି ଗୋ ମାମୁଁ, ଦିହି ମୋର୍ ଧରିଛେ ଗୋ ତାତି। ଯିମା ମୁଗୁ। ଆର୍ ଯୁବା ଯୌବନ ମୁଇଁ ଗୁଟା ଦର୍ପଣ, ଇଚ୍ଛା କଲା ମନୋହର। ଆର୍ ଚିନା ଚକା ବାସ କରିଦେଲେ ଲାଗୁଛେ ବଡ଼ା ଡର। ଆର୍ ଯୁବା ଯୌବନ ମୁଇଁ ଗୁଟା ଦର୍ପଣ, ଇଚ୍ଛା କଲା ମନୋହର। ଆର୍ ଚିନା ଚକା ବାସ କରିଦେଲେ ଲାଗୁଛେ ବଡ଼ା ଡର। କି ଗାଁ ରସିଆ କରୁଛନ୍ ଗୁରିଆ, କି ଗାଁ ରସିଆ କରୁଛନ୍ ଗୁରିଆ, କରୁଛନ୍ ଗୁରି ମା କରୁଛନ୍ ଗୁରିଆ। ହେଲେ ସେ କଥାକେ ଭାବିଦେଲେ ଗୋ ପିଲା, ଆର୍ ସତେ ବୁଡ଼ି ଗଲାନ ଗୋ ମୋର୍ ଗତି ମତି, ଧାଉ ଧାଉ ଧରକୁଛେ ମୋର୍ ଛାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଧାଉ ଧାଉ ଧରକୁଛେ ମୋର୍ ଛାତି। କି ରସିଆ ପିଲାକୁ ଦେଖି ଗୋ ମାମୁଁ, ଦେଖି ମୋର୍ ଧରିଛେ ଗୋ ଛାତି। ନନିଲେ, ଯାହା ହେଲେ ନ ଖେଲେ ନ ଆର୍ ଯାଉଲି ବନି ଯିମା ନାଇଁ କାଁ? ପଳେଇବା। ହଁ, ହଁ। ଆର୍ ଚାଲ୍ ଚାଲ୍ ଯିମା ନନି। ସତେ। ଆର୍ ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ନନି। ମାଗୋ, ମୁଇଁ ପାନି ବଲା ବୁହି ନାଇଁ ପାରେ ଭାଇ। କାଁ ହେଲା ଯେ? ମୋର୍ ଅଣ୍ଟା ଦରଜ ହଉଛି ରେ। କେନ କାଁ ହେଲା ଯେ? କାଲକା ଯମୁନାକେ ପାନି ଯାଇ। ଚାଲ୍ ଯିମା ନନି। ଏ ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ନନି। ଦୁଃଖ ଥିଲା ବେଲେ ସବେ ଲୁକ ବାକ, ଦୁଃଖ ଥିଲା ବେଲେ ସବେ ଲୁକ ବାକ, ସବେ ଲୁକ ବାକ, ସବେ ଲୁକ ବାକ। ନନି ଲୋ, ପିଲା ଏବେ ଡେବ୍ରି ଚଢ଼ି ହେଲେନ। ଆର୍ ସେ ପାଇଲେ ନାଇଁ ପାରନ୍ତି କିଲୋ, ଚାଲ୍ ଚାଲ୍ ଯିମା ନନି। ଯମୁନାକେ ଯିମା ପାନି, ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ନନି। ଗେଲେ ରାନୀ ଚାଲ୍ ଚାଲ୍ ଯିମା ନନି।